ସମସ୍ତଙ୍କୁ ନମସ୍କାର। ଆପଣମାନେ ସମସ୍ତେ ଜାଣିଛନ୍ତି ମ୍ୟାନେଜର ରାଜୁ ବାଗ। ଆଉ ଗତକାଲି ଯେନ୍ଟା ଆମର ପ୍ରୋଗ୍ରାମ ଥିଲା, ଆମର ଢୋଲକୁସମ ଥିଲା, ଆଉ କାଲି ପୁନି ଉପଲକ୍ଷେ କଲୁ, ଆଜି ପ୍ରୋଗ୍ରାମ ଅଛେ କୁଚିଣ୍ଡା। ଆଉ ଆଜି ହୋଲି ଉପଲକ୍ଷେ ସବକୁ ହାର୍ଦ୍ଦିକ ଅଭିନନ୍ଦନ, ହ୍ୟାପି ହୋଲି। ବର୍ତ୍ତମାନ ଦେଖୁନ୍, ଇଆଡ଼େ ସମସ୍ତେ ଅଛନ୍, ଝିଅମାନେ ବି ଆଜ୍ କାଲିକା ହୋଲି ଖେଲିଛନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ଆମର ଗାଡ଼ିରେ ସମସ୍ତେ ଅଛନ୍, ଦେଖୁନ୍, ଏଇଟା ଅଛନ୍, ଏଇଟା ରିଙ୍କି କହିବେ, ଏଇଟା ଆମର ସୋନାଡ଼ିଆ। ଏଇଟା କାନ୍ତା ଆଣ୍ଟି ମଖଉଛନ୍ ରଙ୍ଗ। ଆମେ ଦି ଭଉଣୀ। ଆମେ ଦି ଭଉଣୀ। ଆମ ଦି ଭଉଣୀ ଯୁଡ଼ି କେନ୍ତା ଲାଗୁଛେ, କମେଣ୍ଟ ମାଧ୍ୟମରେ ଜଣାବେ। କେନ୍ତା ଲାଗୁଛେ କହିବେ। ବର୍ତ୍ତମାନ ଆମର ନିରଜ ଭାଇ କହିବେ, ନିରଜ ଭାଇ ଦି ପଦ କୃଷ୍ଣ କହିବେ। ଆଜ୍ଞା, ନମସ୍କାର। ଢୋଲକୁସମ। ଢୋଲକୁସମ ପ୍ରୋଗ୍ରାମ ଥିଲା, ତ ବହୁତ ଭଲ ଲାଗଲା। ଆରୁ ଆଜି ତ ହୋଲି ଦିନ ହୋଲି ଖେଲିଛୁ। ଆମେ ବି ଆଇଛୁ। ମତେ ଦେ। ଇଆଡ଼େ ଆମର ସୁଦାମ ଭାଇକେ ଦେଖ, ପୁରା ପୁରା ମାଖିଛେ। ଆମର ମନୋଜ ଭାଇକେ ଦେଖ। ହ୍ୟାପି ହୋଲି, ସବେ ଖୁସିରେ ରହିବେ। ମୋର୍ ଝିଅକେ ଦେଖ। ଦେଖ, ମୋର୍ ଝିଅ ଯେନ୍ଟା ଆମର ଆକାଂକ୍ଷୀ, ଦେଖି ପାରୁଥିବେ। ମୋର୍ ସୁନା ଝି। ହ୍ୟାପି ହୋଲି, ଜୁହାର ସବକେ। ମୋର୍ ଝିଅ କେନ୍ତା ହୋଲି ମାଖିଛେ। ଏ ଦେଖୁନ୍, ମୋର୍ ବୁହେନ୍ ମାନେ। ଏ, ଦେଖ। ହ୍ୟାପି ହୋଲି ଟିକେ ଜନେଇ ଦିଅ। ସବୁ ମୋର୍ ପଶ୍ଚିମ ଓଡ଼ିଶାର ଫ୍ୟାମିଲି ବାଲାକୁ ହ୍ୟାପି ହୋଲି। ଆଉ ଆମର୍ ପ୍ରୋଗ୍ରାମ କେନ୍ତା ଲାଗଲା? ଦେଖୁନ୍।